ଆଜି ଆମେ ପଢମା କ୍ଲାସ 6ର ଆଉ ଗୁଟେ ଇଣ୍ଟରେଷ୍ଟିଂ ଷ୍ଟୋରି, ଯେନ୍ଟା କି ବହୁତ ଭଲ ଲାଗବା। ତ ପୁଲିସ ସନ୍ ଇନ୍ ଲ ଟାଇପର ହେନ୍ତା ଏ। ତ ତାର ନାଁ ହଉଛେ ବେମ୍ବୋ କରି, ବମ୍ବୋ କରି। ବମ୍ବୋ ବେଲେ କାଣା ଜାନିଛ? ବେମ୍ବୋ ବେଲେ ବାଉଁଶ। ବେମ୍ବୋ ବେଲେ କାଣା? ବାଉଁଶ। କରି ବେଲେ ହଉଛେ ତରକାରୀ, ବେଲେ ବାଉଁଶର ତରକାରୀ। ତ ବହୁତ ଛୁଆ ବୁଝି ବି ଯିବନ କାଣା ଏ ଯେ, ହେଲା। ତ ଏତ୍କି ବେଲୁ କହିନିମି ବେଲେ ମଜା ନାଇଁ ଲାଗେ, ଏଇଟା ଧୀରେ ଧୀରେ କରି ପଢମା, ମଜା ଲାଗବା, ଠିକ ଅଛେ। ତ ଆମେ ଷ୍ଟାର୍ଟ କରମା ଆମର ଟେକ୍ସଟ, ପଢମା ଇହାଦେ। ତ କାଣା କହିଛେ? Once a foolish Santal son-in-law went to his in-laws' place. ଥରେ କାଣା ହେଲା, ୱାନ୍ସ ବେଲେ ଥରେ ବା ଏକଦା, ଫୁଲିଶ ବେଲେ ଜାନିଛ ନିର୍ବୋଧ, ମୂର୍ଖ, ବୋକା, ସାନ୍ତାଲ ସନ୍ ଇନ୍ ଲ। ସାନ୍ତାଲ ବେଲେ କାଣା ଏ, ଯେନ୍ ମାନେ ଗୁଟେ ଏଇଟା ଜାତିଟିଏ ହେଲା, ଆଦିବାସୀ ଜନଜାତି ଗୁଟେ ଅନ୍ ସାନ୍ତାଲ, ଯେନ୍ତା କି ଥିସନ୍, ମୟୂରଭଞ୍ଜରେ ବେଶୀ କରି ଅଛନ୍ ଆମର ଇଆଡ଼ର ବେଲେ ସାନ୍ତାଲ। ଆଉ ଆମର ଶ୍ରୀମତୀ ଦ୍ରୌପଦୀ ମୁର୍ମୁ ବି, ଆମର ରାଷ୍ଟ୍ରପତି ବି କାଣା ଅନ୍? ସାନ୍ତାଲି ଅନ୍, ବିଲଙ୍ଗ କରସନ୍ ସାନ୍ତାଲର। ତ ଏଇ ଆଦିବାସୀ ମାନଙ୍କୁ ବୁଝାସି। ତ ସାନ୍ତାଲ ସନ୍ ଇନ୍ ଲ ବେଲେ ସେମାନଙ୍କର କାଣା? ଜୁଆଇଁ। ସନ୍ ଇନ୍ ଲ ବେଲେ କାଣା? ଜୁଆଇଁ। କାଣା କରିଥିଲେ? ତାଙ୍କର ଇନ୍ ଲସ୍ ହାଉସ କେ ଯାଇଥିଲେ, ପ୍ଲେସ କେ, ହେଲା, ଭିଜିଟ କରିଥିଲେ। His mother-in-law cooked delicious dishes for her son-in-law. ତାର ଶାଶୁ ତାଙ୍କର ଲାଗି କାଣା ରାନ୍ଧିଥିଲେ? ଗୋଟେ ଡିଲିସିୟସ୍, ସ୍ୱାଦିଷ୍ଟ, ଡିସେସ୍ ବେଲେ ବ୍ୟଞ୍ଜନ। ଆମେ ବହୁତ ପ୍ରକାର ଆଇଟମ କରସୁଁ, ଯଦି ଆମର ଘରକେ କିଏ କୁନୁଆ ଆଉଛେ, ତ ଆମେ କାଣା, ସେ କୁନୁଆ ଆଇବେ ରେ, ଭଲ ଭଲ କରି ରାନ୍ଧମୁ, ବହୁତଟେ ଆଇଟମ କରସୁଁ। ହେନ୍ତା ତାର ଶାଶ ବି ବହୁତଟେ ଜିନିଷ କରିଥିଲା, ସେ ଭିତରେ ଗୁଟେ ତରକାରୀ ବନିଥିଲା ବମ୍ବୋ କରି, ଠିକ ଅଛେ। ତ one of the dishes was a curry made out of bamboo shoot. Bamboo shoot ବେଲେ ବାଉଁଶର ଗଜା, କଅଁଲିଆ ଗଜା, ହେଲା। ଏନ୍ତା ନି କି ହାଡ଼ ଦର ଦର ବାଉଁଶ ପୁରା କାଟି ଆନବ ଆଉ ରାନ୍ଧବ ନି। ବାଉଁଶର କାଣା ହେସି? ଗଜା ହେସି, ସୁଟ୍ ହେସି। ସେ ସୁଟ୍ କେ ଆମେ କାଟି କରି କଡି ହେଣୁଆ ବନାସୁଁ। ସେ କଡି ହେଣୁଆ ଭିତରୁ ଗୁଟେ କେନ୍ସିଟା ବି ବନେଇଥିବେ, ହେଲା। କଡି ପାତଲ ଘଟା ହଉ କି ହେଣୁଆ ପାତଲ ଘଟା ହଉ, ଯାଣା ବି ଗୁଟେ ଚୁଟେଇ ନେଇଥିବେ ବେଲେ ସେଟା କି ତ ସମକୁ ତ ସ୍ୱାଦ କରସି, କରସି କି ନାଇଁ କରେ? ସମକୁ ଏକା ଭଲ ଲାଗ୍ସି ସେଟା। ତ ବମ୍ବୋ ସୁଟ୍, ଇହାନି ଟିକେ ଟିକେ ଆମେ ଲେଖମା କାଣା ତାର ମିନିଂ। ଟିକେ ପଢିନୁ, ତାପରେ ମୁଇଁ ଲେଖିଦେମି ସବୁ। The son-in-law liked it very much and asked his mother-in-law, "Mother, the curry is extremely delicious." ତ କାଣା କହେଲା? ସେ ଯେନ୍ ବାଉଁଶର କଡି କି ହିଣୁଆ ତରକାରୀ ବନେଇଥିଲା ତାର ଶାଶୁ ମା, ସେ ବୋଇଲା କି, "ମା, ଇ କରିଟା ବହୁତ ସ୍ୱାଦିଷ୍ଟ ହେଇଛେ, ବହୁତ ବହୁତ ସ୍ୱାଦିଷ୍ଟ ହେଇଛେ। What is the curry made from? କେନ୍ଥିରୁ ତିଆରି ଏ ଇ ତରକାରୀଟା?" Instead of answering his question, question ର ଆନ୍ସର ନାଇଁ ଦେଇକରି କାଣା କଲେ ମଦର ଇନ୍ ଲ? She pointed at the bamboo door. ଗୁଟେ ବାଉଁଶର ଡୋର ଥିଲା ତାକର କବାଟ, କବାଟ ଆଡ଼କେ କାଣା କଲେ? ଆଙ୍ଗୁଠି ଦେଖେଇନେଲେ। ପଏଣ୍ଟ କଲେ ବେଲେ ଆଙ୍ଗୁଠି ଦେଖାଲେ, ଇଶାରାରେ କଲେ କି ନି ହେଟା ରାନ୍ଧିଛୁ। The son-in-law asked, "Is it from bamboo?" Sun in ଲ ବୋଲଛେ, ଏହା ବମ୍ବୋରୁ ତିଆରି? ତ ସେ କାଣା ବୋଲଛେ? "Yes, son." ହଁ ପୁଅ। The curry is made from bamboo and is therefore called bamboo curry. ହେଥିର୍ ଲାଗି ଇ କରିଟା, ଇ ତରକାରୀଟା ଆମେ ବମ୍ବୋନୁ, ବାଉଁଶରୁ ବନେଇଛେଁ। ଏଥିର୍ ଲାଗି ଇତାର ନାଁ କାଣା ଏ? ବମ୍ବୋ କରି, ବାଉଁଶ ତରକାରୀ। ବୁଝିହେଲା? ତ ଆମେ ମିନିଂ ଟିକେ ଲେଖିନେମା। ୱାନ୍ସ ବେଲେ ଥରେ, ଫୁଲିଶ ବେଲେ ସନ୍ ଇନ୍ ଲ ବେଲେ ତ ଜାନିଛ ଜୁଆଇଁ, ଫେର୍ ଥରେ ଲେଖି ନଉଛେ। ମଦର ଇନ୍ ଲ ବେଲେ ଶାଶୁ। ମଦର ଇନ୍ ଲ ବେଲେ କିଏ? ଶାଶୁ। ଡିଲିସିୟସ୍ ବେଲେ ସ୍ୱାଦିଷ୍ଟ। ଡେଲିସିୟସ୍ ବେଲେ ସ୍ୱାଦିଷ୍ଟ। ସ୍ୱାଦିଷ୍ଟ। ବମ୍ବୋ ସୁଟ୍ ବେଲେ ବାଉଁଶ ଗଜା। ବମ୍ବୋ ବେଲେ ପହେଲା ବାଉଁଶ। କରି ବେଲେ କାଣା? କରି ବେଲେ ତରକାରୀ। ଇନଷ୍ଟେଡ ଅପେକ୍ଷା, ତା ଛଡ଼ା। ମେଡ୍ ବେଲେ କାଣା? Make, made, made. Made ବେଲେ ତିଆରି କଲେ। ହେଲା, ତ ଦେଖ, ଇନୁ ଅଛେ, ସାନ୍ତାଲ ବେଲେ ବତାଲି, ସେ ପଚରାଲେ। ତ ଇଟା ବୁଝି ହେଲା। ତ ଦିନେ କାଣା ହେଇଥିଲା, ଆଉ ଥରେ କହି ନଉଛେଁ। ଗୁଟେ ଜ୍ୱାଇଁଟେ ତାକର ଶଶୁର ଘରକେ ଯାଇଥିଲା, ଶାଶୁ ଘରକେ ବୁଲି। ତ ବୁଲି ଯେତେବେଲେ ଯାଇଥିଲା, କାଣା ହେଲା, ତାଙ୍କର ଆମେ ଯେନ୍ତା ଜଣେ ବୁଲି ଆଇଲେ ଭଲ୍ ଭଲ୍ ସ୍ୱାଦିଷ୍ଟ ଡିଶ୍ ମାନେ ବନାସୁଁ, ଭଲ୍ ଭଲ୍ ଆଇଟମ ବନାସୁଁ, ହେନ୍ତା ଆଇଟମ, ଡିଶ୍ ବେଲେ କାଣା? ବ୍ୟଞ୍ଜନ। ଲେଖି ନଉଛେଁ। ଡିଶେସ୍ ବେଲେ ବ୍ୟଞ୍ଜନ, ବ୍ୟଞ୍ଜନ ଗୁଡ଼ିକ, ଆଇଟମ, ଫୁଡ ଆଇଟମ। ଡିଶେସ୍ ବେଲେ କାଣା? Food item. ସେ ବନେଇଥିଲେ ତାକର ଶାଶୁ ମା ବହୁତ, ନି ନି, ମୋର୍ ଝିଅ ପିଲା ଆଉଛନ୍ କା, ଭଲ୍ ଭଲ୍ ଖାନା ବନାସି ବେଲେ ପୁରା ଭଲ୍ ଭଲ୍ ଖାନା ବନେଇ ଦେଇଥିଲେ। ତ କାଣା ହେଲା, ସେ ଯେତେବେଲେ ଖାଉଛନ୍, ସବୁ ତରକାରୀ ନୁ ତାହାକୁ କେନ୍ଟା ଭଲ୍ ଲାଗଲା? ବମ୍ବୋ କରି ଭଲ୍ ଲାଗଲା। କାଁ କରି? ବମ୍ବୋ କରି ସେ କେଭେ ନି ଖାଇଥିବେ ହେବା କି କାଣା, ତ ତାଙ୍କୁ ବହୁତ ସ୍ୱାଦିଷ୍ଟ ଲାଗଲା ସେଟା। ବେଲେ ତାକର ଶାଶୁ ମା କେ ବୋଇଲେ କି ମା, ଇ ବମ୍ବୋଟା କେନ୍ଥିରେ ତିଆରି ହେଇଛେ, ଇ ତୁନ୍ ଟା କେନ୍ଥି ତିଆରି କରିଛ? ତ ସେ ବୋଇଲେ କି ନେ କହିକରି, ଇନଷ୍ଟେଡ ଅଫ ବେଲେ କାଣା, ନେ କହିକରି ସେ ଇସାରା କଲି, ଦେଖାଲି, ଆଙ୍ଗୁଠ ଦେଖେଇ କରି, ପଏଣ୍ଟେଡ କରି କରି କହିଲେ କି ହେଟା ତ ରାନ୍ଧିଛୁ ଗୋ ବେ। ବେଲେ କାଣା, ବାଉଁଶର ଗୁଟେ କବାଟଟେ ଥିଲା, ତ ସେ ବାଉଁଶର କବାଟ ଆଡକେ ଦେଖାଲି। ବେଲେ ସେ ଭାବଲା କି ଇଟା ସତେ ବାଉଁଶ ନୁ ତିଆରି ଏ ବେଲା। ହଁ, ଏଥିଲାଗି ତ ଏଟାକେ ବମ୍ବୋ କରି ବଲସୁଁ, ବାଉଁଶ ତରକାରୀ, ଇଟା ବାଉଁଶ ସୁଟ୍ ନୁ। କେନୁ ସେ ବନସି? ଗଜା ନୁ ବନସି। ଏନ୍ତା ନି ଯେ ବାଉଁଶ ଗୁଟେ ଯିବ, ଇହାନି କାଟି ଆନବ ମାଞ୍ଜି ବୁଟା ନୁ ଆରୁ ରାନ୍ଧବ ବେଲେ କେତେବେଲେ ନାଇଁ ସିଝେ ହେଲା। କାଣା ହେସି ଦେଖିଥିବ ତୁମେ ଗାଁ ମାନକୁ, ତାର୍ ଗଛ ତଲେ ଛୋଟ ଛୋଟ ଗଜା ବାହାରିଥିସି, ସେ କହଲି ଗଜାକେ ଆନି କରି ଚପ୍ କରି କରି, ଚପ୍ ବେଲେ କାଣା, କାଟି କରି ଖଣ ଖଣ କରି କରି ତାର୍ କଡି କିମ୍ବା ହେଣୁଆ ବନସି ଓ ତାର୍ ବହୁତ ସ୍ୱାଦିଷ୍ଟ ଡିଶ୍ ବନସି। ବୁଝିହେଲା? ତ ନେକ୍ସଟ କାଣା ହେଲା, ଆମେ ନେକ୍ସଟ ପଢମା। Next day the son-in-law was about to leave for his home. ଯେତେବେଲେ ସେ ତାର୍ ଘରକେ ଯିବାର ଥିଲା, ବାହାରୁଥିଲା, the bamboo curry came to his mind. ସେ ଭାବଲା କି ନାଇଁ ବମ୍ବୋ କରି, ସେ ଭାବିନେଲା କି ନାଇଁ କେନ୍ତା ବଢିଆ ଲାଗିଥିଲା ଗା। He thought of cooking bamboo curry at home. ସେ ଭାବଲା କି ନାଇଁ, ମୁଇଁ ବି ଭାବଲା କି ମୁଇଁ ବି ଆମର ବି ଘରେ ବମ୍ବୋ କରି ରାନ୍ଧମୁ। But they did not have bamboo. ସେ ଭାବଲା କି ବମ୍ବୋ କରି ତ ବନାମୁ, ହେଲେ ଆମର ପାଖେ ତ ବମ୍ବୋ ଏକା ନେନ। So he carried home to bamboo door of his son-in-law. ତାପରେ ସେ କେନ୍ତା କଲା, ନି, ମୁଇଁ କବାଟକେ ଏକା ବୋହି ନେସି। କାଁ ବଏଲା? କବାଟକେ ମୁଡ଼େ ସିଧା ଦେଖ, ଚିତ୍ର ବି ଅଛେ, କବାଟକେ ମୁଡ଼େ ବୋହି କରି ସିଧା ପଲଉଛେ। ବମ୍ବୋ କରି ବନାମୁ, ହେଲେ ଆମର ପାଖେ ତ ବମ୍ବୋ ଏକା ନେନ, ତ କେନ୍ତି ବନାମି? ନେଇ, ମୁଇଁ କବାଟକେ ବୋହି ନେସି ବେଲା। କବାଟକେ ମୁଡ଼େ ବୋହି କରି କାଁ କରୁଛେ? ସିଧା ପଲଉଛେ। କାଁ କରବାର୍ ଲାଗି? ରାନ୍ଧବାର୍ ଲାଗି। ଠିକ୍ ଅଛେ। କୁକିଂ, କୁକ୍ ବେଲେ କାଣା? ରାନ୍ଧିବା। ଥଟ୍ ବେଲେ କାଣା? ଭାବିଲା। ଥିଙ୍କ ଦେଖ, ଭାବିଲା। ଇଟା ଭାର୍ବର ଫର୍ମ ମାନେ think second form, think, thought, thought ହେଲା। ତାପରେ କାଣା? ମେକ୍, ମେକ୍, ମେଡ୍, ମେଡ୍ ହେଲା। କୁକ୍, କୁକ୍ଡ। ସବୁ ଦେଖବ ତୁମର ଷ୍ଟୋରି ମାନକୁ ଯେନ୍ଥି ବି ହଉ, ଯେନ୍ଥି ଥିସି, ଆମକୁ ଭାର୍ବର ସେକେଣ୍ଡ ଫର୍ମରେ ସବୁ ଥିସି, ଇ ଫର୍ମରେ ହେଲା, ଇ ଫର୍ମରେ ଥିସି, ପାଷ୍ଟ ଫର୍ମରେ। ଥଟ୍, ମେଡ୍ ଥିବା, ଦେଖ, ମେକ୍ ନେ ଥିବା, ହେଲା, ସେ ଭାବିଲା। ତ ଇଟା କାଣା? ଭାର୍ବର ଫାର୍ଷ୍ଟ ଫର୍ମ ହେ, ଇଟା ସେକେଣ୍ଡ ଫର୍ମ ହେ, ଇଟା ଥାର୍ଡ ଫର୍ମ ହେ। ଇ ଭାର୍ବର ଫର୍ମ ମାନେ ଭଲ୍ କରି ପଢବ, ହେଲା। ତ ଆମେ କାଣା କର୍ମା, ଆମେ ତାର କ୍ୱେଶ୍ଚନ ଆନ୍ସର ବି ଇହାନି କରିନେମା। ତ ଆମେ ଇହାନି କାଣା କର୍ମା, କ୍ୱେଶ୍ଚନ ଆନ୍ସର କର୍ମା। ତ ମୁଇଁ କ୍ୱେଶ୍ଚନ ମାନକୁ ଲେଖି ଦେଇଛେ, ଦେଖ। Who went to his father-in-law's house? କିଏ ଯାଇଥିଲା ତାର ଫାଦର ଇନ ଲସ୍ ହାଉସ କି? ଯେନ୍ ମାନେ ବି ନାଇଁ ଜାନ ଦେଖବ, ଇନୁ ପଢବ କି କେନୁ କାଣା ଅଛେ, ପଢି କରି ବୁଝବ। ଦେଖ, କାଣା ହେଇଥିଲା? ତାର Santal's son-in-law went to his in-laws' house. A foolish Santal's son-in-law went to his in-laws' place ବୋଲଛେ ବେଲେ ହେଟା ଇନ-ଲସ୍ ପ୍ଲେସ୍ ମାନେ ଇନ-ଲସ୍ ହାଉସ ହେ, ହେଲା। ତ ତୁମେ ଇନୁ କାଣା ଲେଖବ? ଅ ଫୁଲିଶ, ଆନ୍ସର କାଣା ହେବା? A foolish Santal son-in-laws went. ଦେଖ, ପ୍ରଶ୍ନ ଅଛେ, went ନୁ ସିଧା who ଜାଗାରେ ଏତ୍କି ଲେଖିନେଲ, went ନୁ ଇଟା ସବୁ ଉତରେଇ ନେବ। Went to his father-in-law's house. Father-in-law's house. ହେଲା। ତାପରେ what curry did his mother-in-laws cook? କେନ୍ କରି ବନେଇଥିଲେ? ତ his mother-in-laws ଲେଖଲ, did ଅଛେ ବେଲେ cook ଜାଗାରେ ed ଲାଗବା, ହେଲା। ତ ଇନୁ କାଣା ଲେଖମା ଆମେ? His mother-in-laws cooked, କେଁ କରି? ବମ୍ବୋ କରି। ହେଲା, ବମ୍ବୋ କରି। Did he like it? ସେ ଇହାକେ ପସନ୍ଦ କରିଥିଲା। ଦେଖ, ଇନୁ ଲେଖା ହେଇଛି, "The son-in-law liked it very much." ତ ତୁମେ କାଣା ଲେଖବ ଏଇ ଜାଗାରେ? ୟେସ୍, ହି ଲାଇକ୍ଡ ହେବା। କାଣା ହେବା? ଲାଇକ୍ଡ, ଇଡି ଲାଗବା, ଡିଡ୍ ଅଛେ, ଲାଇକ୍ଡ ଇଟ୍ ଭେରି ମଚ୍। ଦେନ୍ ଅଛେ, "Why did he carry home the bamboo door of his in-laws' house?" ତ ସେ କାଁ କରି ସେ ବମ୍ବୋ ଡୋର କେ ତାର ଘରକେ ନେଇଗଲା? କାଁ କରି ନେଇଗଲା? ହି କ୍ୟାରିଡ। ଦେଖ, ଇନୁ ଆନ୍ସର କାଣା ହେବା? ହି କ୍ୟାରି ଅଛେ, ଇଡି ଲାଗବା। ହି, ଆଇଇଡି ଲାଗସି, ହେଲା, କ୍ୟାରିଡ। କ୍ୟାରି ନୁ କ୍ୟାରିଡ ଯେତେବେଲେ ହେସି, ୱାଇ ବଦଲାରେ କାଣା ଲାଗସି? ଆଇଇଡି ଲାଗସି। ତ carried home the bamboo shoot, bamboo door of his in-laws' house because he thought ସେ କାଣା ଭାବଲା? He thought of cooking bamboo curry at his home. But they, ତାଙ୍କର ପାଖେ କାଣା ଅଛି? ତାଙ୍କର ପାଖେ, but they did not have bamboo. ତାଙ୍କର ପାଖେ କାଣା ନାଇଁ? ବମ୍ବୋ ନାଇଁ ଥି। ହେଥିର୍ ଲାଗି ସେ କାଣା କଲା? ବମ୍ବୋ କେ ବୋହି ନେଲା। ହେଲା, କାଣା ଲେଖୁଛେ? ହେଲା, ସେ କାଣା କଲା? ବମ୍ବୋ କେ ବୋହି ନେଇଗଲା। କାଁ କରି ତାଙ୍କର ପାଖେ, ସେ ଭାବଲା କି ତାର ଘରେ ବି ସେ ବମ୍ବୋ କରି ରାନ୍ଧବା, କିନ୍ତୁ ତାର ପାଖେ ବମ୍ବୋ ତ ନାଇଁ ନ, ଏଥିର୍ ଲାଗି ସେ କାଣା କଲା? ବମ୍ବୋ ଡୋର କେ ସିଧା ବୋହି କରି ନେଇଗଲା। ବୁଝି ହେଲା? ତାପରେ ଆମେ SGP session 2, SGP 2 ପଢମା, ଠିକ ଅଛେ? ତ ଆମେ ଇହାନି ପଢମା SGP 2, read କର୍ମା 3 ନମ୍ବର ପ୍ୟାରାଗ୍ରାଫ। କାଣା ବୋଲଛେ? Reaching home, he asked his wife to prepare bamboo curry. ସେ ଯେନ୍ ବମ୍ବୋ ଡୋର କେ ଧରିକରି ପଲେଇଥିଲା କବାଟ କେ, ତ କାଁ ହେଲା, ଘରକେ ପହଞ୍ଚି ସାରିଲା ପରେ ସେ କହେଲା କି ତାର ୱାଇଫ କେ, ତାର ପତ୍ନୀ କେ କାଁ ବଏଲା, ଚାଲ ତୁଇ ଏଥିରେ ବମ୍ବୋ କରି ବନା, ମାଉଁସ ତରକାରୀ ବନା ବଏଲା। He helped his wife in chopping the dry bamboo stick. ସେ କେନ୍ତା କଲା? ଛୋଟ ଛୋଟ ଡ୍ରାଏ ବମ୍ବୋ କେ, ଶୁଖଲା ବମ୍ବୋ କେ ଛୋଟ ଛୋଟ କରି ଚପିଂ କଲା। ଚପିଂ ବଏଲେ ଖଣ୍ଡ ଖଣ୍ଡ କରି କାଟିବା, ଖଣ୍ଡ ଖଣ୍ଡ କରି ପିସ୍ କରବାର ଲାଗି ସେ ଷ୍ଟିକ୍ କେ ହେଲ୍ପ କଲା। କାହାକେ? ତାର ୱାଇଫ କେ, ହେଲା, କାଟବାର ଥି ହେଲ୍ପ କଲା। But the dry bamboo pieces did not get boil. ଯେତେ ସିଝାଇଲେ ବି ସେ ନାଇଁ ସିଝବାର। ଡ୍ରାଏ ବମ୍ବୋ ଏ, ପୁରା ବାଉଁଶ ଗଛ ଏ, ସେ କେନ୍ତା ସିଝବା? ଇଟା ସିନେ ସଫ୍ଟ କଟି ହେନୁଆ କେଥି ବନସି? ସଫ୍ଟ ବମ୍ବୋ ସୁଟ୍ ରେ ବନସି, ସେ ଗଜାରେ କଅଁଲିଟା ବନସି। ହେଲେ ଇଟା କେନ୍ତା କରି ସିଝବା? କେତେବେଲେ ବଏଲ ନାଇଁ ହେବାର, ସିଝବାର ନି। The pieces remain as hard as stiff as before. ଯେନ୍ତା ପହେଲା ଥିଲା ହେନ୍ତା ଏକା ଅଛେ, କେତେବେଲେ ବି ନାଇଁ ସିଝବାର। ତାପରେ କାଣା ହେଲା? He asked his wife to put more water and boil. ସେ ବୋଇଲା କି ହଁ, ଆଉ ଟିକେ ପାଏନ୍ ଦେ, ଏତ୍କି ଟିକେ ପାଏନ୍ ଦେବୁ ଯେନ୍ତା ସିଝବା ବଏଲା। ଆଉ ପୁରା ଆଉ ପାଏନ୍ ଦେ ବଏଲା। ତ ତାର ୱାଇଫ କାଁ ବଏଲା, ହଁ କହୁଛି ବୁଆ ଦେସି ପାଏନ୍ ବଏଲା। ଫେର୍ ଦେଇନେଲା ପାଏନ୍, ରୁକି ନେଲା, କିନ୍ତୁ ନାଇଁ ସିଝଲା। ତାପରେ ସେଟାକେ ରାନ୍ଧଲେ ସେମାନେ। That evening his in-laws came to their son-in-law's house. ସେହି ସନ୍ଧ୍ୟାରେ ତାର ଶାଶ ଶ୍ୱଶୁର ତାଙ୍କର ଘରକେ ଆଇଲେ। ଯେତେବେଲେ ଆଇଲେ, the son-in-law offered them the bamboo curry. କାଁ ବଏଲା, ଆସ, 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 ଶାଶୁ ମା, ଶାଶୁ ଶ୍ୱଶୁର, ଆସ, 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 ବାପା ମା ଆସ, ବସ, ମୁଇଁ ବମ୍ବୋ କରି ଦଉଛେଁ ତମକୁ ବଏଲା। ରାତି ଯେତେବେଲେ ଖେଇ ବସଲେ, ତାହାକୁ ଦେଲା, କାଣା ଦେଲା? ସେ ବାଉଁଶ ତରକାରୀ। The in-laws laughed. ସେ ହସବେ କି ନାଇଁ ହସନ୍ କହ? ବାଉଁଶ ହେନ୍ତା ଗଛ ଗୁଟେ କାଟି ଆନବ, ସିଝାତେ ସିଝାବ, ରାନ୍ଧବ ଯେ ସେଟା ଟିକେ ଅଛି ସ୍ୱାଦ କରବା? ସଫ୍ଟ ନାଇଁ ହେଲେ ସ୍ୱାଦ କରବା କେଁ କହ? ଆମେ କଡି ଯେନ୍ ହେଡୁଆ ଖାଇସୁଁ, ହେଟା ପୁରା କଅଁଲିଟେ, ହେଥିର୍ ଲାଗି ଟେଷ୍ଟି ଲାଗ୍ସି। ତ ସେମାନେ କାଣା କଲେ? ହସଲେ। At their foolish son-in-law. ତାକରେ, ଆହାରେ, କେଡେ ବେଡା ସେ, ଏତେ ଭଲ୍ ନା ବୁଝଲି, କେଡେ ସାଧା ସିମ୍ପଲ ସୁତର ଲୋକ୍। ହେଲେ ହେନ୍ତା ନାଇଁ ବୋଲବି କେଁ? ଭକୁଆ ହେଇଥିଲେ ବି କି ବେଡା ହେଇଥିଲେ ହେନ୍ତା ବୋଲବି କି, ମୋର୍ ଜୁଆଇଁ ପୁରା ସାଧା ଲୋକ୍, ଦେଖ ତ, ଏନ୍ତା କଲେ ଯେ ଜାନି ନି ପାରଲେ ବେଲେ ପୁରା ସାଧା ବୋଲିକରି ସେମାନେ ଭାବିଥିବେ, ମୁରୁଖ ବୋଲି ଭାବବେ କେଁ? ହସିଥିବେ। ହେଲା। They told him the bamboo curry. ଦେଖ ତ କେଡେ ବେଡା ହୋ ତୁମେ, ହେଟା କେତେ ସାଧା ହୋ, ହେନ୍ତା ଥି ରାନ୍ଧସନ୍ ଥୋଡେ ନ ତୁନ୍, ହେଟା ତ ସେ କଅଁଲି କଅଁଲିଟା ଯେନ୍ ଗଜା ଦେଇଥିସି, ହେଟା ଆନିକରି କାଟିକରି ରାନ୍ଧସନ୍ ବଏଲେ। ବୁଝି ହେଲା? କିଏ ମୁରୁଖ ବେଡା, ମୁରୁଖ ଏ ବଲବା କେଁ ତାର ଜୁଆଇଁ କେ? କେତେ ସିଧା ହନ୍ ଆମର୍ ଜୁଆଇଁ ବଲବେ। ବେଡା ବଲବେ କେଁ? ନାଇଁ ବଲନ୍, କେବେ ନାଇଁ ବଲନ୍ ବେଡା, ହେଇଥିଲେ ବି ନାଇଁ ବଲନ୍। ପୁରା ସିଧା ଲୋକ୍ ହନ୍, ସୁତର ଲୋକ୍ ହନ୍ ବଲବେ। ହେ କି ନି? ତ ଆମେ ଇହାନି କାଣା କର୍ମା? କମ୍ପ୍ରିହେନ୍ସନ କ୍ୱେଶ୍ଚନ ଅଛେ, ତ ତ ସେଟା ହିଁ କର୍ମା, ଠିକ ଅଛେ? ତ ଆମେ ଇହାନି SGP 2 ର କ୍ୱେଶ୍ଚନ ଆନ୍ସର କର୍ମା, ଠିକ ଅଛେ? ତ ଆମେ କ୍ୱେଶ୍ଚନ ଇନୁ ଦେଖ ଲେଖି ଦେଇଛେଁ, Who did he ask to prepare bamboo curry? କିଏ କହେଲା ବମ୍ବୋ କରି ତିଆରି କରବାର୍ ଲାଗି? ତ କାହାକେ କହେଲା? ହି ଆସ୍କଡ, କାହାକେ ବମ୍ବୋ କରି ତିଆରି କରବାର୍ ଲାଗି କହେଲା? ତାର ୱାଇଫ କେ କହେଲା। ତ ଆମେ ଇନୁ ଆନ୍ସର ରେ କାଣା ଲେଖମା? ହି ଆସ୍କଡ ଅଛେ, did ଅଛେ ବେଲେ ଇଡି ଲାଗବା। He asked his wife to prepare bamboo curry. ହେଲା, ସେ କାହାକେ କହେଲା? ତାର ପତ୍ନୀ କେ କହେଲା to prepare bamboo curry. How did he help his wife? ସେ କେନ୍ଥିରେ ତାର ୱାଇଫ କେ ସାହାଯ୍ୟ କରିଥିଲା? ତ ଚପିଂ କରବାର୍ ଲାଗି, ଖଣ ଖଣ କରବାର୍ ଲାଗି, ସେ ଡ୍ରାଏ ବମ୍ବୋ କେ ଖଣ ଖଣ କରବାର୍ ଲାଗି ତାହାକେ ହେଲ୍ପ କରିଥିଲା। ତ ଆମେ ଇନୁ କାଣା ଲେଖମା? ହି ହେଲ୍ପଡ, ଇଡି ଲାଗବା ଦେଖ, ହେଲା, did ଅଛେ, ଇଡି ଲାଗବା। ହି ହେଲ୍ପଡ his wife, ଇନୁ ଜାଣା ଲେଖା ହେଇଛେ ଲେଖିନେମା, in chopping the dry bamboo stick. Bamboo, sorry. ସେ ବମ୍ବୋ ଷ୍ଟିକ୍ ମାନକୁ ଚପ୍ କରବାର୍ ଲାଗି, ଖଣ ଖଣ କରବାର୍ ଲାଗି ସେ ତାର ୱାଇଫ କେ କାଣା କରିଥିଲା? ସାହାଯ୍ୟ କରିଥିଲା। ବୁଝିହେଲା? ତାପରେ ହଉଛେ, when the bamboo did not boil, what did he ask his wife to do? ଯେତେବେଲେ ସେ ବମ୍ବୋଟା ନାଇଁ ସିଝଲା, ସେ ତାର ୱାଇଫ କେ କାଣା କରବାର୍ ଲାଗି କହେଲା? ଆଉ ପେନ୍ ଦେବାର୍ ଲାଗି କହେଲା। ତ ଆମେ ସେଟାକେ ଲେଖମା, when the bamboo pieces did not boil, କେନ ଅଛେ ଦେଖ, ବହିରେ ଏକା ସବୁ ଆନ୍ସର ଥିସି, ଠିକ ଅଛି? ତ ବହିରେ ତୁମେ ନୁରବ ବେଲେ ସବୁ ଆନ୍ସର ମିଲିଯିବା, ତ ଘବରାବାର ନାଇନ। ପହେଲା ଦେଖ, ପହେଲାଟା ଯେନ୍ଟା କଲା, he asked his wife to prepare bamboo curry ଥିଲା। ତାପରେ ହେଲ୍ପ କରବାରଟା ବି ଲେଖିନିଛେ, his wife in chopping the dry bamboo sticks, ହେଲା। ତ ଏଇ ଯେତେବେଲେ ପିସେସ୍ ଟା ବଏଲ ନାଇଁ ହେଲା, ସେ କାଣା କହେଲା? He asked his wife to put more water and boil. ସେ କାଣା କହେଲା କି ଦେଖ, ଏଇ ଲାଷ୍ଟ ରେ ଲେଖା ହେଇଛେ, he asked his wife to put more water and boil. ଠିକ ଅଛି? ତ ବହି ପଢିକରି ତୁମେ ଲେଖିପାରବ। କାଣା ବୋଇଲି ମୁଇଁ ଇହାନି? When the bamboo pieces did not boil, କାଣା କଲା? He asked his wife to put more water and boil, to put more water, ବେଶୀ ପାଣି ଦିଅ and ସିଝ, ହେଲା, boil, ହେଲା। Who came to his house? କିଏ ଆସିଲେ? His in-laws. କାଣା ଲେଖବ ଇନୁ? His in-laws, ଯେନ୍ଟା ଅଛେ ଉତରେ ନେବ, came to his home ବା house, came to his house. ବୁଝିହେଲା? ଦେନ୍ ଆମର ଲାଷ୍ଟ କ୍ୱେଶ୍ଚନ ଅଛି, where from is the bamboo curry made? Bamboo କରି କେନୁ ତିଆରି ହେ? ସଫ୍ଟ ବମ୍ବୋ ସୁଟ୍ ନୁ ହେ, ବମ୍ବୋ ଗଜା ନୁ ହେ। ତ ଆମେ ଲେଖମା ବାଉଁଶ ଗଜା ନୁ। The bamboo curry is made, the bamboo curry is made from soft bamboo shoot. ଇଟା ବି ଦେଖ, ଲାଷ୍ଟ ରେ ଅଛି, ସଫ୍ଟ ବ୍ୟାମ୍ବୋ ସୁଟ୍, ହେଲା। ତ ଆମେ କାଣା ଲେଖଲା? The bamboo curry is made from soft bamboo shoots ନୁ ବ୍ୟାମ୍ବୋ କରିଟା ତିଆରି। ତ ଆମର ଇଟା କାଣା ବ୍ୟାମ୍ବୋ କରି ଥିଲା, ଇ ପାଠ ଆମର କମ୍ପ୍ଲିଟ ହେଲା, ଠିକ ଅଛି।